ଡକ୍ଟର CS Rajan ଏକ୍କା ମହୋଦୟଙ୍କୁ ମୁଁ ଅନୁରୋଧ କରୁଛି, ସେ ତାଙ୍କର ବକ୍ତବ୍ୟ ରଖିବେ। ବହୁତ ବହୁତ ଧନ୍ୟବାଦ ଅରୁଣ ଭାଇ। ସବକେ ଜୁହାର। ଜୟ କଂଗ୍ରେସ। ବହୁତ ସମୟ ହେଲାନ, ବେଶୀ ସମୟ ନି ନିଏ। ଦୁଇ ତିନଟା ଜିନିଷ କହେସନ୍, ମୁଇଁ କହି ଦଉଛେଁ। ଖାଲି ପେଟ ଭଜନ ନି ହୁଏ, ମାନେ ଭୁକେ ଥିବା ହେଲେ ଭଜନ କର କହିଲେ ମନ ନି ଲାଗେ। ଆଉ ପ୍ୟାର, ଯଦି ଭୟ ନି ଥିବା ହେଲେ ପ୍ୟାର ବି ନି ହୁଏ। ଆଉ ଯଦି ଇନଫରମେସନ ନି ଥିବା ଆଉ ଡେଡିକେସନ ନି ଥିବା, ମନୋବଲ ନି ଉଞ୍ଚା ଥିବା ହେଲେ ଯୁଦ୍ଧ ବି ଜିତା ଯାଇ ନି ପାରେ। ତିନିଟା ଠିକ ହେ ନା? ତ ଲାଷ୍ଟ ପଏଣ୍ଟକେ ମୁଇଁ ଇନଫରମେସନ, ମୋଟିଭେସନ, ଇତାର ଲାଗି ଜଷ୍ଟ 3-4 ମିନିଟ ନେବି, ବେଶୀ ସମୟ ନି ନିଏ। ଆଜ୍ ରାଜଗାଙ୍ଗପୁର ବ୍ଲକର କର୍ମୀ ସମ୍ମିଳନୀରେ ଉତ୍ସାହିତ କରି କାଜେ, ଆମକେ ଭାଗ ନେଇ କାଜେ ଫାର୍ଷ୍ଟ ଥର ଲାଗି ଆମର ନବନିର୍ବାଚିତ ଆମର ଜିଲ୍ଲାର ପ୍ରେସିଡେଣ୍ଟ ନିର୍ମଲ କୁମାର ନାୟକ ମହୋଦୟ ମହଜୁଦ ଅଛନ୍। ତାଙ୍କେ ସାଙ୍ଗେ ସାଙ୍ଗେ ଆମର ଭାଇସ ପ୍ରେସିଡେଣ୍ଟ ଜିଲ୍ଲାର ଅଜିତ ପ୍ରସାଦ ମହୋଦୟ ଅଛନ୍। ତାଙ୍କର ସାଙ୍ଗେ ସାଙ୍ଗେ ସୁନ୍ଦରଗଡ଼ ଆମକେ ଆଶୀର୍ବାଦ ଦେଇ କାଜେ ମୋର ବଡ଼ ଭାଇ ରାଜେନ୍ଦ୍ର ପଟେଲ, ଯିଏ କି ଆମର ଜେନେରାଲ ସେକ୍ରେଟାରୀ ଅଛନ୍, ସେ ବି ଉପସ୍ଥିତ ଅଛନ୍। ତାଙ୍କେ ମୁଇଁ ବହୁତ ବହୁତ ସ୍ୱାଗତ କରୁଛେଁ ଆଉ ଆଜ୍ ଆସିଥିବାର ଲାଗି ବହୁତ ବହୁତ ଧନ୍ୟବାଦ ବି ମୁଇଁ ଦେଉଛେଁ। ଆମର ଇନେ ଉପସ୍ଥିତ ମୋର ରିପ୍ରେଜେଣ୍ଟେଟିଭ ବ୍ଲକର ଅରୁଣ କୁମାର ସାମଲ ମହୋଦୟ, ଟାଉନର ରିପ୍ରେଜେଣ୍ଟେଟିଭ ଦେବରଞ୍ଜନ ବିନୋଦ, ଆମର ଜିଲ୍ଲାର ଆମର ଏଖନ ସେକ୍ରେଟାରୀ ଅଛନ୍ ମିକେଲ ଭାଇ, ଆମର ରୀଲା ବହେନ, ଆଉ ଯେତେ ବି ସରପଞ୍ଚ ଅଛନ୍, ମାଲିଡି, ବୁଢ଼ାମ, କେଶରାମାଲ, ଅଲଣ୍ଡା, ବୁଚକୁପଡ଼ା, ଛତାମ, ଢେଲୁଆ, ଆଉ ତାର ସାଙ୍ଗେ ସାଙ୍ଗେ ଆମର ସମିତି ମେମ୍ବର ଦୁଇ ଜଣ ଅଛନ୍, ଆମର ପାନପୋଷ ଆଉ ଝଗରପୁରର। ସବକରନୁ ବଡ଼ ଜିନିଷ ଆମର ଲାଗି ହେଲା ଇ ଭିତରେ, ଯଦି ମୁଇଁ ଝନକେ ବହୁତ ଦିଲନୁ ମୁଇଁ ସ୍ୱାଗତ କରି ଚାହୁଁଛେଁ, ଆମର ନବନିର୍ବାଚିତ ଆମର ବ୍ଲକର ପ୍ରେସିଡେଣ୍ଟ, କଂଗ୍ରାଚୁଲେସନ। ଆଉ ବହୁତ ବହୁତ ମୁଇଁ ଧନ୍ୟବାଦ ଦେବି କି ଆମର ଯେନ୍ ଇନଭିଟେସନକେ ସେ ଗ୍ରହଣ କରଲେ, କାଏଁଥିର୍ ଲାଗି କି ଆମର ଯେନ୍ ଚିହ୍ନା ଆଜ୍ ପହଚାନ, ଖାଲି ଆମେ ଇନର ଲୋକ ହିସାବରେ ନି, କଂଗ୍ରେସୀ ହିସାବରେ ଆମର ଯେନ୍ ଚିନ୍ତାଧାରା, ରାହୁଲ ଗାନ୍ଧୀ ଗୁଟେ ଚିନ୍ତାଧାରା ଦେଇଥିଲେ कि आप लोग लड़ते रहिए, ना जल छोड़ना है, ना जंगल छोड़ना है, ना जमीन छोड़ना है, ना आदिवासियों का हक छोड़ना है, उसको आप लोग आगे बढ़ाइए। ଯେନ୍ ଆହ୍ୱାନ ଦେଇଥିଲେ ଆମର ଭାଇ ଆଗେ ବଢ଼େଇ କରି ଆଜ୍ ଆମର ପ୍ରେସିଡେଣ୍ଟ ହିସାବରେ ଅଛନ୍। ତାର ସାଙ୍ଗେ ସାଙ୍ଗେ ବହୁତ ଜଣ ଅଛନ୍, ଚୌରାସିଆ ଭାଇ ଅଛନ୍, ମୁଇଁ ସବକର ନାମ ମତେ ନି ନେବାର, ସଭେ ବହୁତ ଅଛନ୍। ଆଉ ଶମ୍ଭୁ ଭାଇ ବି ଆସିଛନ୍। ଆଉ ଆଜର ଏଇ ସଭାକେ ମାନେ ଆପଣମାନେ ଗୁଟେ ଗୁଟେ ଯୋଦ୍ଧା, ଯାହାର ଲାଗି ମୋର ଆଇଡେଣ୍ଟିଟି, ମୋର ଚିହ୍ନା, ମୋର ପହଚାନ, ଯେନ୍ଟା କହୁଥିଲେ 947ନୁ ଆମେ ଷ୍ଟାର୍ଟ ହେଇକରି 10,000 ପାର କଲୁ ଇ ରାଜଗାଙ୍ଗପୁର ବ୍ଲକ, ଆପଣମାନେ ମତେ ଯେନ୍ ଚିହ୍ନା ଦେଇଛନ୍, ପହଚାନ ଦେଇଛନ୍, ଆପଣମାନଙ୍କୁ ମୁଇଁ ସାଲ୍ୟୁଟ କରୁଛେଁ। ବହୁତ କମ ଶବ୍ଦ ଥି ଯେତେବେଲେ ମୁଇଁ କହେବି କହିଛେଁ, କମ ଶବ୍ଦ ଥିନ ମୁଇଁ ସାରବି। ଯେତେବେଲେ ଆମେ ଆଇଡେଣ୍ଟିଟିର କଥା କହେସୁଁ, ପହଚାନର କଥା ଲେଖସୁଁ, ଚିହ୍ନର କଥା ଲେଖସୁଁ, ସେତେବେଲେ ଆମର ଇ ଚିହ୍ନ, ପହଚାନ, ଆକ୍ଟିଭିଟି ଆଉ ଆଇଡେଣ୍ଟିଟି ସବୁବେଲେ ଆଗେ ଦିଶବାର କଥା। ଗୋଟେ ଇସ୍ୟୁ ନେଇକରି ଆମେ ଆସିଥିଲୁ, ଗୋଟେ ଚିନ୍ତାଧାରା ନେଇକରି ଆସିଥିଲୁ, ଗୋଟେ ବିଚାରଧାରା ନେଇକରି ଆସିଥିଲୁ। ଚିହ୍ନ ଥିଲା ହାତ ଚିହ୍ନା, ତିରଙ୍ଗା ଆମର ସାଙ୍ଗେ ଥିଲା, ଆଇଡିଓଲୋଜି ମହାତ୍ମା ଗାନ୍ଧୀ ଯେନ୍ଟା ଦେଇଥିଲେ, ନେହେରୁ ଯେନ୍ଟା ଦେଇଥିଲେ, କି ଆଜି ରାହୁଲ ଗାନ୍ଧୀ ଯେନ୍ଟା ଦେଇଥିଲେ, କି ଆମର ପୂର୍ବଜମାନେ ଯେନ୍ଟା ଦେଇଥିଲେ, ସେଟା ଥିଲା। ତାକେ ନେବାର ଥିଲା। ରାସ୍ତା ଆସାନ ନି ଥାଇ। ଆପଣ ଏଖନ ଦେଖୁଥିବେ, ଯେନ୍ ମାନେ ୱାଦା କରିକିରି ସରକାର ଚଲଉଛନ୍, ସେମାନେ କେନ୍ ପ୍ରକାର ଠକୁଛନ୍। ଚାରଟା ଖାଲି ଏକ୍ଜାମ୍ପଲ ଭାଇମାନେ ଦଉଥିଲେ, ଧାନ କିନା କଥା, ପଲ୍ୟୁସନ ଥି କେନ୍ତା ଠକା ହଉଛେ, ଲୁଟ ନେଉଛନ୍, କରୁଛନ୍, ଇଲେକ୍ଟ୍ରିସିଟି, ତାର ସାଙ୍ଗେ ସାଙ୍ଗେ ମନରେଗାର କଥା। ସିମ୍ପଲ ଏଟା ଚାରଟା ଏକ୍ଜାମ୍ପଲ ଖାଲି ନୁହେଁ, କେନ୍ତା ଆପଣମାନକେ ଲୁଟ କରା ହଉଛେ। ଭୋଟ ଚୋରି ତ କରଲେ କରଲେ, ଜମିନ ଯେନ୍ ମାନେ ଚୋରି କରୁଛନ୍, ଜୁମଲା କହୁଛନ୍, ସେମାନେ ଆପଣଙ୍କର ଭବିଷ୍ୟତକେ କେନ୍ତା ଲୁଟୁଛନ୍, କେନ୍ତା ମାରୁଛନ୍, ତାର ଲାଗି ଚାରଟା ଏକ୍ଜାମ୍ପଲ ଖାଲି ଆମେ ଦେଇକରି ଚାୟ ପେ ଚର୍ଚ୍ଚା ଯେନ୍ଟା କହି ଚାହୁଁଥିଲେ। ମୁଇଁ ସର୍ଟ ଥି ହେଇ ବିଷୟ ଥି କହୁଛେଁ, ଆମେ କାଣା କରବାର କଥା କହୁଛେଁ, ଆପଣ ମାନେ କାଣା କରିକରି ଦେଇଛନ୍ ଏଟା ମୁଇଁ କହେ। ଆଜ୍ ରାଜଗାଙ୍ଗପୁରକେ ରାଜଗାଙ୍ଗପୁର କନଷ୍ଟିଚୁଏନ୍ସିକେ ଆପଣମାନେ ଦେଖୁଥିବେ, ଆଡମିନିଷ୍ଟ୍ରେସନ ସମ୍ମାନ କରସି, ଡରସି। ଦୁସରା ଦଲର ଲୋକମାନେ ସମ୍ମାନ କରସନ୍, ଡରସନ୍। ଆପଣମାନେ ଯିବେ ରାଜଗାଙ୍ଗପୁର ଯାଉନ୍, ଯାହିଁ ବି ଯାଉନ୍, ଯେତେବେଲେ କଥା ଲାଗସନ୍ କଂଗ୍ରେସୀ ହିସାବ ଥି, ଖାଲି ରାଜେନ ଏକା ନୁହେଁ, କଂଗ୍ରେସ ବିଷୟ ଥି ଯେତେବେଲେ କଥା ଲାଗୁଛନ୍, "ये कांग्रेसी लोग ऐसा कर रहे हैं बोल के हम लोग जमीन नहीं ले पा रहे हैं।" ଯେତେବେଲେ କମ୍ପାନୀ କହେସି, ଆମର ସିନା ଆଉ ଟିକେ ଚଉଡ଼ା ହେସି। ଆମେ ଡେଭଲପମେଣ୍ଟର ଖିଲାଫ ନୁହଁ, କିନ୍ତୁ ଯେତେବେଲେ ହକ୍ ଛିନା ଯିସି ଆଦିବାସୀ ମାନଙ୍କର, ହକ୍ ଛିନା ଯିସି ମୂଲ ନିବାସୀ ମାନଙ୍କର, ଆମର ଲୋକାଲ ଲୋକମାନଙ୍କର ହକ୍ ଛିନିକେ ଚେଷ୍ଟା କରସନ୍, ତାକେ ନ ଆମେ ଅଟକେଇଛୁଁ। ହେଇଥିର୍ ଲାଗି କହେସନ୍ କି नहीं, कांग्रेसी लोग है बोल के हम लोग नहीं कर पा रहे। କାଲ ପରଦିନ ଦେଖିଥିବ, ଆମର ଗୁଟେ ପିଲା କୁଟନିଆର ମରିଗଲା, ଆମର ଭାଇ। ତାକେ କେତେ ଟଙ୍କା ଦେଇକେ ଚାହୁଁଥିଲେ ଆପଣମାନେ ଜାଣିଥିବେ। ଡେଥ୍ ହେଇଗଲା, ଆମେ ରିପେୟାର କରି ନି ପାରୁ, ପୁରା କରି ନି ପାରୁ। ଓନ୍ଲି 10 ଲକ୍ଷ ଟଙ୍କା ଦେଇକିରି ତାକେ ବିଦା କରିକେ ଚେଷ୍ଟା କରୁଥିଲେ। କିନ୍ତୁ ଆମେ ଯେତେବେଲେ ଗନୁ, ଆପଣମାନଙ୍କର ବିଚାରଧାରା ତାକତ ନେଇକିରି ଯେତେବେଲେ ବସନୁ, ଇକବାଲ ଭାଇ ଥିଲେ, ମୁଇଁ ଥିଲି, ଦୀପୁ ଥିଲା, ଆମର ଟୋଟାଲ ଟିମ୍ ଥିଲୁ। ଆଉ ସେଇ କଂଗ୍ରେସର ବିଚାରଧାରା, ଆମର ପୂର୍ବଜ ମାନେ ଯେତ୍କି ବି ଥିଲେ, ତାଙ୍କର ଆସ୍ଥାକେ ଆମର ଉପରେ ଯେନ୍ ଭରସା କଲୁ, ତାକେ ସମ୍ମାନ କରନୁ। ଆମର ଛୁଆମାନଙ୍କର ଭବିଷ୍ୟତକେ ଯେତେବେଲେ ଦେଖିକିରି ନେଗୋସିଏସନ ଥି ବସନୁ, ତାକେ 36 ଲକ୍ଷ ଟଙ୍କା କ୍ୟାଶ ଦିଲାନୁ। ଗୋଟେ ପରମାନେଣ୍ଟ ଚାକିରି ଦିଆ ହେଲା ତାଙ୍କର ୱାଇଫକେ, 20,600 ନୁ ସେଟା ଷ୍ଟାର୍ଟ ହେବା। ତାର ସାଙ୍ଗେ ସାଙ୍ଗେ ତାର ବାପାକେ 14,000 ଟଙ୍କା ପର ମାସ ଆମେ ତାଙ୍କେ ପେନସନ ଦିଲାନୁ, ଯେବେ ତକ୍ ସେ ମାନେ ତାର ୱାଇଫ ଟା ନି ଡେଥ୍ ହେବା, ମାନେ ବାପା ଡେଥ୍ ହେଲା ପରେ ବି ସେ ପେନସନ ମିଲବା। ତାର ସାଙ୍ଗେ ସାଙ୍ଗେ ଘର, ଛୁଆକେ ଏଜୁକେସନ। ଆମେ କିଛି ଜିନିଷ ନି କରି ହେନ୍ତା ବଡ଼ ଜିନିଷ, କିନ୍ତୁ ଯିଏ ବି ଆପଣମାନେ ଭରସା କରିକିରି ଯାହାକେ ପଠଉଛନ୍, ତାର ଦାୟିତ୍ୱ ଏଇଟା ହେବାର କଥା କି ଆମର ଭବିଷ୍ୟତ, ଆମର ଫ୍ୟୁଚରକେ, ଆମର ହକ୍ ଲାଗି ଲଢ଼ି ପାରବା। ଚାହେ ଜଲ ଜଙ୍ଗଲ ଜମିନ ନେବାର କଥା କହୁନ୍ କି ଯେତେବେଲେ ଇଲେକ୍ଟ୍ରିକ ବିଲ୍ ଥି ଆପଣମାନକେ ସ୍ମାର୍ଟ ମିଟର ନାଁ ଥି 2500 ଟଙ୍କା ଯେନ୍ ଲୁଟ୍ ନେଇକେ ଚାହୁଁଛନ୍, ସେଥିର୍ ଲାଗି। ଆମର ଇନର କୋଇଲା, ଆମର ଇନର ପାଏନ୍, ଆମର ଇନର ସବୁ ଜିନିଷ କମ୍ପାନୀକେ ଦେଲୁ। ଯେନ୍ କମ୍ପାନୀକେ ଇଲେକ୍ଟ୍ରିସିଟି ତିଆରି କରିକେ ଯେ ଜଳ ବିଦ୍ୟୁତ ଥି 1 ଟଙ୍କା ଲାଗ୍ସି ଗୁଟେ ୟୁନିଟ, କୋଇଲା ଜଲେଇ କରି କରଲେ 2.5 ଟଙ୍କା ଲାଗ୍ସି, ତାକେ ଆମେ ଯାହାକେ ବିକୁଛୁ 4 ଟଙ୍କା ଥି ବିକୁଛୁ, 3.5 ଟଙ୍କା, 4 ଟଙ୍କା ଥି ଦଉଛୁ। ବାଂଲାଦେଶ ଥି ସାମାନୁ ଶସ୍ତା ହେବା, ଆମେ 6 ଟଙ୍କା ଦେମୁ, ଏଟା କେନର ନ୍ୟାୟ? ଯେତେବେଲେ ବଡ଼ ବଡ଼ କମ୍ପାନୀ ମାନେ 6400 କୋଟି ଟଙ୍କାର ଲୋନ ମାଫ କରିଦଉଛନ୍, ମାନେ ବିଜଲି ବିଲ୍ ମାଫ କରିଦଉଛନ୍, ଆପଣଙ୍କର ନେ 200 ଟଙ୍କା ହେଲେ ବିଜଲି କାଟିକେ ଯେ ପଲେଇ ଯାଉଛନ୍, ଟ୍ରାନ୍ସଫର୍ମର ବହୁତ ଦିନ ନି ଜଲବାର, ଗୋଟେ କମ୍ପ୍ଲେନ ଦଉଛନ୍, କେହି ଶୁନିକା ଯେ ରେଡି ନି ନ, ଏଟା ଅନ୍ୟାୟ ଆଏ କି ନୁହେଁ? ତାର ବିରୁଦ୍ଧେ ଆମେ କଥା ଲାଗମା କି ନି ଲାଗମା? ଆମେ ମୁଖର ହେଇକରି କଥା ଲାଗି ପଡବା। ଆମେ ତ ବୁଝଲୁ ବୁଝଲୁ, ଆମର ଭାଇ ମାନକେ ବୁଝାବାର ଅଛେ, ଦୁସରା ଦଲ ଥି ଅଛନ୍ ତାଙ୍କେ ବି ବୁଝାବାର ଅଛେ, ଗାଁ ଗାଁକେ ବୁଝାବାର ଅଛେ କି ଆମର ଲୁଟ ହଉଛେ। ଆମର ଇନର ଓନ୍ଲି 2% ଏଗ୍ରିକଲଚର ଥି, ମାନେ ଚାଷ ଜମି ଥି ଖାଲି 2% ଇଲେକ୍ଟ୍ରିସିଟି। ପଞ୍ଜାବ ଥି 35% ଇଲେକ୍ଟ୍ରିସିଟି ଚାଷ ଜମି ଥି ଦଉଛନ୍, ଆଉ ତାଙ୍କେ ପୁରା ଫ୍ରି, ଆମର ଇନେ ପଇସା ନଉଛନ୍। 2% ଦେଇ ନି ପାରେ, 2%। ଇଣ୍ଡଷ୍ଟ୍ରିକେ ଆମର ଇନେ 6 ଟଙ୍କା ଥି ଦଉଛନ୍, ପଞ୍ଜାବ ଥି, ହରିୟାଣା ଥି ଆଉ ମହାରାଷ୍ଟ୍ର ଥି 9 ଟଙ୍କା ୟୁନିଟ ଦଉଛନ୍। ଆମର ଇନେ 6 ଟଙ୍କା ଦେବାର କାଣା ଦରକାର ଅଛି? ଆମର 80% ବିଜଲି ଇଣ୍ଡଷ୍ଟ୍ରି ଆଉ କମର୍ସିଆଲ ଲାଗୁଛେ। ତାଙ୍କେ ଯଦି 5କେ 6 କରିଦେବେ କି 6କେ 7, 1 ଟଙ୍କା ବଢ଼ାବେ, ଆମର ଇଲେକ୍ଟ୍ରିସିଟି 300 ୟୁନିଟ ବିଜଲି ସବୁ ଘର ଫ୍ରି ହେଇଯିବା। 300 ୟୁନିଟ ମାନେ 90% ଘରର ବିଜଲି ଫ୍ରି ହେଇଯିବା। କାଏଁ କି ଓନ୍ଲି 8% ଆମେ ଘର ଥି ଇଏ କରୁଛୁ। ଇଟା ଲଜିକାଲ କଥା କହୁଛେ କି ନି? ମୁଇଁ ଠିକ କଥା କହୁଛେ କି ନି? ତ ଇ ଲୁଟକେ କେ ବଚାବା? ଡବଲ ଇଞ୍ଜିନ ସରକାର ବଚାବା କି ନି ବଚାବା? ବଚାବାର କଥା। କିନ୍ତୁ ସେମାନେ ଯେତେବେଲେ ଲୁଟ କରୁଛନ୍, ଆଜ୍ କଂଗ୍ରେସୀ ଆମେ ଚାୟ ପେ ଚର୍ଚ୍ଚା ନାଁ ଥି ଗାଁ ଗାଁ ଯାଇକରି ହେଟା ଲୋକମାନକେ ଆନ୍ଦୋଳିତ କରୁଛୁଁ। ଆଜ୍ ଆପଣମାନେ ଆୱାଜ ହେଇକରି ଯଦି ବାହାରବେ, ସରକାର ମଜବୁର ହେବା ଇ ଜିନିଷ ଫ୍ରି କରିକି, 300 ୟୁନିଟ ଫ୍ରି ହେବା, ଚାଷୀମାନକେ ପୁରା ଫ୍ରି ଆମକେ ମିଲବା ବିଜଲି। ଧାନ କଥା କହୁଥିଲେ, ଆଗରୁ ଯେ ଯେତେ ଧାନ ବିକି ପାରୁଥିଲା, ଏଖନ କେତେ କରଲେ? 75 କୁଇଣ୍ଟାଲ ନୁ ବେଶୀ ବିକି ନି ପାରନ୍। ସେଟା ଛାଡ଼ି ଦଉଁ, 2300 ଟଙ୍କା MSP, 800 ଟଙ୍କା ଆପଣମାନକେ ଦେଲେ ସବସିଡି, ଇନପୁଟ ସବସିଡି, 3100 ହେଲା। ଆଉ ଗୁଟେ ଜିନିଷ କେନ୍ଟା ଲୁଟ ହଉଛେ ମତେ କହ। କଟନୀ ଛଟନୀ ତ ଜାନିଛନ୍ ଆପଣମାନେ, କଟନୀ ଛଟନୀ ବନ୍ଦ ହେଲା, କିନ୍ତୁ 69 ଟଙ୍କା ପର ଇୟର ଗୁଟେ ସବସିଡି ଗଭର୍ଣ୍ଣମେଣ୍ଟ ଡିକ୍ଲେୟାର କରିଛେ। ମାନେ ଆପଣକେ 1 କୁଇଣ୍ଟାଲ ଥି 3169 ଟଙ୍କା ଦେବାର କଥା, ସେ 69 ଟଙ୍କା ଆପଣଙ୍କର ସରକାର ଖାଇଗଲେ, ତାର ସାଙ୍ଗେ ସାଙ୍ଗେ କଟନୀ ଛଟନୀ ଖାଇଲେ। ଯଦି ହିସାବ କରୁମା, 6000 କୋଟି ଟଙ୍କାର ବର୍ଷକ ସରକାର ନେଇଗଲେ। ସେଇଠି ସେମାନେ ଇଲେକ୍ସନ ଲଢ଼ବେ ନି ଲଢ଼ବେ? ପଞ୍ଚାୟତ ଇଲେକ୍ସନ ମଦ ଦେବେ, ଦାରୁ ଦେବେ, ସବୁ ଦେବେ। ସବକର ଘରେ ଗୁଟେ ଗୁଟେ ଗାଡ଼ି ଅଛେ, ଏତେ ପଲ୍ୟୁସନ ହଉଛେ। ସବୁ ଲୋକନୁ 200 ଟଙ୍କା, 300 ଟଙ୍କା କରଲେ, ନହେଲେ 10,000 ଟଙ୍କା ଫାଇନ କରଲେ। ଏଟା ଲୁଟ ଆଏ କି ନୁହେଁ? ହେତି କମ ସେ କମ 5000 କୋଟି ଟଙ୍କାର ଗୁଟେ ବର୍ଷକର ଲୁଟ କରାହେଇଛି। 5000 କୋଟି ଟଙ୍କା। ମନରେଗା ଥି ଆମର କାଣା ଥିଲା? ଡିମାଣ୍ଡ ଡ୍ରିଭେନ, ମାନେ ଆଜ ଆମର ସରପଞ୍ଚ ମାନେ ଲେଖିକିରି ଦେଲେ, ଗୁଟେ ଲୋକ ନେ ଜବ କାର୍ଡ ଅଛେ, ସେ ଲେଖିକିରି ଦେଲା, ମିନିମମ 100 ଦିନର କାମ ଦିକେ ଯେ ସରକାର ବାଧ୍ୟ ହଉଥିଲେ, କାଏଁଯେ କି କଂଗ୍ରେସ ଗଭର୍ଣ୍ଣମେଣ୍ଟ କାନୁନ ବନେଇଥିଲା। ଆଜ କାଣା ହଉଛେ? କାନୁନ ନୁହେଁ, ଦିଲ୍ଲୀ ନୁ ଡିସାଇଡ କରବେ। ଆଉ ମତେ ଲାଗଲା ସୁନ୍ଦରଗଡ଼ରେ ବହୁତ DMF fund ଅଛେ, କି ଇନେ କଂଗ୍ରେସୀ ଅଛନ୍, ମୁଇଁ ନି ଦେବି ହେଲେ କେହି କହି ନି ପାରନ୍। ସେତେବେଲେ ଲୋକ ଡିମାଣ୍ଡ କରୁଥିଲେ। ଭାବି ପାରୁଛନ୍ କେନ୍ ପ୍ରକାର ଅନ୍ୟାୟ କରୁଛନ୍? ଇ ଲୁଟେରା ଜୁମଲେବାଜ ସରକାର ଯେନ୍ ମାନେ ବାହାରିଛନ୍, ତାଙ୍କର ବିରୋଧ ଥି ଆମକେ ଆୱାଜ ହେଇକରି ଲୋକର ପହଚାନ ହେଇକେ ଯେ ଆମକେ ଠିଆ ହେଇକେ ଲାଗବା। ଆଜ ଆପଣ ମାନେ ଦେଖୁଥିବେ, ମୁଇଁ ଯେତେବେଲେ ବୁଲସି, 2019 ଥି ଯେତେବେଲେ କହିଥିଲେ, ଡୋମିନିକ ଦା ଆମର ପ୍ରେସିଡେଣ୍ଟ ଥିଲେ, ବହୁତ ବଢିଆ ଜିନିଷ କହୁଥିଲେ, ନାଇଁ ନା, ବୁଢା ଗରୁକେ କେତନା ଫାନ୍ଦବା ନା, ସୱାଙ୍ଗ ବାଲା ଗରୁ, ଯବାନ ଗରୁ ଲାଇନି ଫାନ୍ଦବା। ମତେ ଲାଗଲା, ଦାରେ ଦାଦା, ମତେ ଫସଉଛ ତୁମେ। ଲୋକମାନେ ବହୁତ କଥା କହେବେ, ମାନେ କରବେ ତେ କରବେ, ଜିତମା ଜିତମା ଦାଦା, ଇଏ କରମା, ହେନ୍ତା କଥା ନି କହ। नहीं, हमरे ଏସେନ୍ ପାର୍ଟି କେ ରହେସି, ମତେ କହଲେ ଛୋଟକା कि जे काम करके आ है, हमरे झूठ नी कहिला, और हमरे आदिवासी जैसे है कि कांग्रेस भी ओसने है के, हमरे लोकल आदमी जैसे है कि कांग्रेस भी ओसने है के, हमरे कहले करेक्ट पड़ी बाबू। ମତେ ବହୁତ ମାନେ ଲାଗଲା, ମତେ ଭଲ ତ ଲାଗଲା ଦାଦାର ଭରସା ଯେ ତୋର ଆବା ବି କରତ ରହେ हमरे ଦେଖି, ତୋର ଆବା ଯେବେରା ରହେ, ଏସେନ ଏସେନ କାମ କରି ରହେ, ତୋକେ ବି କରେକ୍ ପଡ଼ି। ମତେ ହୌସଲା ମିଲଲା। ବାପାଙ୍କର ଆଜ ଯଦି ଇଜ୍ଜତ କଥା ଲାଗବି କି ଆପଣମାନଙ୍କର ସମସ୍ତଙ୍କର ଇଜ୍ଜତର କଥା ଲାଗବି, ଆଜ ଆମେ ଯଦି ନି ଲଢ଼ମା ଲୋକମାନଙ୍କର ଲାଗି, ହେଲେ ଲୋକମାନେ ନିରାଶ ହେଇଯିବେ। ଆଜ ଯେନ୍ ସରକାର ଅଛେ, ଜୁମଲେବାଜର ସରକାର, ଡବଲ ଇଞ୍ଜିନ ସରକାର କହିକି ସବୁ ଜାଗା ଥି ଲୁଟୁଛନ୍। ଭୋଟ ଚୋରି କରଲେ, ବାକି ଚୋରି କରଲେ, ଏଇଟା ଚାରିଟା ଖାଲି ଏକ୍ସାମ୍ପଲ ଦେଇଛୁ। ଆଜ ଦେଖୁନ୍, ଅପରେସନ ସିନ୍ଦୁର, ଅପରେସନ ସିନ୍ଦୁର, ଦେଶର ସାର୍ଟିଫିକେଟ ବିକୁଥିଲେ। ପାକିସ୍ତାନରେ ଯେତେବେଳେ ମାଡ଼ି ବସବାର କଥା, ସେତେବେଳେ କାଁ କଲେ? ୱିଡ୍ର କରିଦେଲେ। ଆଜ କେନୁ ତେଲ ଘିନମା କି ତୟ କରୁଛେ ଡୋନାଲ୍ଡ ଟ୍ରମ୍ପ। କାଲ ପାର୍ଲାମେଣ୍ଟ ଥି ଜଣେ ବହୁତ ବଢିଆ ଆମର କଂଗ୍ରେସ ଏମପି କହୁଥିଲେ, यहाँ का पेट्रोलियम मिनिस्टर डोनाल्ड ट्रंप है क्या? तो वो कैसे डिसाइड करेगा हम लोग कहाँ से खरीदेंगे? ଭାବି ପାରୁଛନ୍ କାଣା ହଉଛେ, କେନ୍ ଲେଭେଲ କେ ଦେଶ କେ ନେଇଗଲେ? ଯେନ୍ ମାନେ ଟିକେ ଟିକେ ଇତିହାସ ପଢସନ୍, ମୁଇଁ କହି ଦଉଛେଁ, ମହାତ୍ମା ଗାନ୍ଧୀ କେ ଆଗେ ଆଇନଷ୍ଟାଇନ ସାଙ୍ଗେ ଜୁଡୁଥିଲେ। ଆଇନଷ୍ଟାଇନ ଗୁଟେ ମହାନ ବୈଜ୍ଞାନିକ ଥିଲେ, ନୋବେଲ ପ୍ରାଇଜ ଥିଲେ, ମାନେ ସେ ଲେଭେଲର ଥିଲେ ମହାତ୍ମା ଗାନ୍ଧୀ। ଆଉ ଗୁଟେ ଗୁଜରାଟୀ, ଆଜର ପ୍ରଧାନମନ୍ତ୍ରୀ, ତାକେ ଇପଷ୍ଟନ ସାଙ୍ଗେ ଜୁଡୁଛନ୍। ଇପଷ୍ଟନ ଫାଇଲ କଥା ଶୁନିଛନ୍ ନା? ଶୁନିଛୁ, ଶୁନିଛୁ। ମାନେ ଏତେ ହୀନ କାମ କରୁଛନ୍ ଇମାନେ, ଖୁଜବେ କାଣା କରୁଛନ୍ ସେମାନେ। ଆଜ ଆମର ଛୁଆମାନେ ସୁରକ୍ଷିତ ନିନ ଇମାନଙ୍କର ପାଖେ, ଆମର ଭବିଷ୍ୟତ କେହି ସୁରକ୍ଷିତ ନିନ। ତ ଯେତେବେଲେ ଇ ସବୁ କଥା ଆମେ କଥା ଲାଗୁଛୁଁ, ଆଉ ନିଜର ସମ୍ମାନର କଥା ଲାଗୁଛୁଁ, ଆମେ ଟୋଟାଲ ଟିମ୍ ଏଖନ ମୁଇଁ ଧନ୍ୟବାଦ ଦେବି ଲିଡରସିପ କେ ମୋର, ଆପଣ ମାନକେ ସବକେ, ଆମର ସଂଗଠନ କେ। ଗୁଟେ ଗୁଟେ ଆମେ ଏକଦମ ବାରୁଦ ବାଗିର ଅଛୁ, ଆଉ ସତ୍ କଥା ଲାଗି ଏକଦମ ଲଢ଼ି ପଡୁଛୁ। ଏଛେନ୍ କେ ନି ଜାନି କି ଆମର ନାଁ ଥି କେସ୍ ହେବା, ଜେଲ୍ ଯିମୁ କହିକି, କିନ୍ତୁ ଲୋକମାନଙ୍କର ଲାଗି ହକ୍ ଲାଗି ତିଆରି କରଲେ ଆମେ ଠିଆ ହେଇକେ ଯେ ରେଡି ଅଛୁ। ଖରା ତରା ଠିଆ ହେବାଟା ବଡ ଜିନିଷ ନୁହେଁ, ଜେଲ୍ ଭବିଷ୍ୟତ ସବୁ ଛାଡିକିରି ଆମେ ଲାଗିଛୁ କି ଆମର କେନ୍ତା ଛୁଆମାନଙ୍କର ଭବିଷ୍ୟତ ହେବା। ଦୁସରା ମାନଙ୍କର ଦାୟିତ୍ୱ ନିନ ଡେମୋକ୍ରାଟିକ ସେଟଅପରେ? ଦୁସରା ଦଲ ମାନଙ୍କର ଦାୟିତ୍ୱ ଅଛେ କି ନିନ କି ଜମିନ ଯାଉଛେ, ଇଟା ଲୁଟ ହଉଛେ କହି କାଜି, କିନ୍ତୁ ସେମାନେ କହେବେ? ସେମାନେ କହେବେ କି? ଆମର ଏମପି ନେ ଦିଶନ୍ ଥରେ ବି, କିନ୍ତୁ ଭୋଟ ନେଇ ଯାଉଛନ୍। କେନ୍ତା ଭୋଟ ନଉଛନ୍? ବାକି ମାନକେ ଆମକେ ବୁଝେଇକେ ଲାଗବା କେନେ ଆମକେ ଧୋକା ହଉଛେ। ଆଉ ଆଜ୍ ଯଦି ମୁଇଁ ଇନେ ଠିକ୍ ନି କରବି ହେଲେ 5 ବର୍ଷ ଆପଣଙ୍କର ଲସ୍ ହେବା। ଆପଣ ଜାଣିଥିବେ, ଧାନ ବୁନସୁ ମେହନତ କରି କରି, ଫସଲ ନି ହେଲେ କେତେ କଷ୍ଟ ଲାଗ୍ସି କୁହନ୍ତୁ? ଲାଗ୍ସି ନା? ଗୁଟେ ଏମପି ଠିଆ କରିଛୁ, ଆମର ମନ୍ତ୍ରୀ, ଆଦିବାସୀ କଲ୍ୟାଣ ମନ୍ତ୍ରୀ, ଯଦି କାମ ନି କରଲେ ଆମକେ ଦୁଃଖ ନି ଲାଗବା? 5 5 6 6 ଲକ୍ଷ ଭୋଟ ଦେଇଦେମା। ଅଲଗା ମାନକେ କହୁଁ ତ ଜଷ୍ଟିଫିକେସନ, ଯେନ୍ ମାନେ ଭୋଟ ଦେଇଛନ୍, କେନ୍ ଲେଭେଲ ଥି ଭୋଟ ଦେଲ, କାଏଁ ଥି ଦେଲ? ଆମର ତ ତକଲିଫ ବେଲେ ଆଉଛନ୍ କି ଆମର ଲାଗି କହୁଛନ୍, ଆଦିବାସୀ କଲ୍ୟାଣ ମନ୍ତ୍ରୀ କେନ୍ଦ୍ରର କହିଦେଲେ କାହିଁନୁ କାହିଁ କାଣା ହେଇଯିବା। ରୋଡ, ରାସ୍ତା, ବ୍ରିଜ, ଛୋଟ ଛୋଟ କଥା ତ ଛାଡି ଦଉଁ, ଆମର ଆଇଡେଣ୍ଟିଟି ଜମିକେ ଲୁଟ ହଉଛେ। ଇନେ ରାଉରକେଲା ଥି ମାରିଦେଲେ ଗାଡି ଚଢ଼େଇକରି ଏତ ଏକାକେ, ଝନକର ନାଁ ଥି ବି କେସ୍ ନି ହେଲା। ଆଦିବାସୀ ମାନଙ୍କର ମାନେ ଜୀବନଟା ଏତେ ଶସ୍ତା, ଲୋକାଲ ଲୋକର ଜୀବନ ଏତେ ଶସ୍ତା, ସତ କଥା କବେ ତୁମ ମର୍ଡର କରିଦେଲ, କେସ୍ ତକ୍ ନି ହେଇ, ଆପଣ ମାନେ ଜାନିଛନ୍ କି ନି? ଆଉ ଯେନ୍ ମାନେ ଆନ୍ଦୋଳନ କରୁଥିଲେ, ଡେମେ ଓରାମ କହିକିରି ଯେନ୍ ମାନେ ଥିଲେ, ଚାର ଜଣକେ ଜେଲ ନେଇଗଲେ, କାଏଁ ଯେ ଏମାନେ ବିରୋଧ କରୁଛୁ କହି। ମାନେ ବିରୋଧ ବି ନି କରମୁ ଆମେ। ଆମେ ଜିନ୍ତା ଅଛୁ କି ନି, ଜୀବିତ ଅଛୁ କି ନି? ଆମେ ଯଦି ବଞ୍ଚିଛୁ ହେଲେ ବଞ୍ଚବାର ଦିଶବାର ଜରୁରୀ ହେ। ତ ସେ ଲଢ଼େଇ କେହି ନି ଲଢ଼, ସେ ଲଢ଼େଇ ଆପଣମାନେ ଲଢ଼ବେ, ଆମେ ଲଢ଼ବା। ହେଇଥିର୍ ଲାଗି ଆଜ୍ ଆମେ ସିନା ତାନି କରି ଖୁସି ଥି ରହୁଛୁ। ସୁଖ ଦୁଃଖ ବହୁତ ଲାଗିଛେ, ଖାଲି ପେଟେ ରହିଲେ ବି ଆମେ ଖୁସି ରହେମା, କିନ୍ତୁ ସେମାନେ କେଭେ ସୁଖ ରହି ନି ପାରନ୍, କାହିଁକି ମିଛ୍ କଥା ଲାଗିଛନ୍ ସେମାନେ। ଆମେ ଗୁଟେ ଗୁଟେ ଗାଁ ଯାଇକରି ଗୁଟେ ଗୁଟେ ଘର୍ ଏସେନି ଜିନିଷକେ ପ୍ରଚାର କରିକି ଲାଗବା। କାଏଁ ଯେ ତ୍ରିସ୍ତରୀୟ ପଞ୍ଚାୟତି ରାଜ ଆସୁଛେ। ଆଜ୍ ଆମର ସରପଞ୍ଚ ସମିତି ଅଛନ୍ କହିକରି ଆମେ ହକ୍ ଥି ଠିଆ ହେଇପାରୁଛୁ। ଯଦି ଆମର ସରପଞ୍ଚ ସମିତି ନି ଥିବେ, ଆମର ଜିଲ୍ଲା ପରିଷଦ ନି ଥିବେ, ଆମର ଚେୟାରମ୍ୟାନ ନି ଥିବେ, ହେଲେ ଆମର ହକ୍ କେ କେହି ଲଢ଼ି ନି ପାରନ୍। ଆଜ୍ କାଏଁ ଯେ ଲଲିତର କଥା ମାନୁଛନ୍ କି କାଏଁ ଯେ ବିନୟର କଥା ମାନୁଛନ୍, କାଏଁ ଯେ ରୀଲା ଦିଦିର କଥା ମାନୁଛନ୍? ଏମାନେ ପୋଜିସନ ଥି ଅଛନ୍, ହେଲେ ସେନେ କେ NOC ଲେଖିକରି ଦେଇଦେଲେ ଆମେ ଲଢ଼ି ଲଢ଼ି ଥକି ଯିମା, ଆମେ ଜେଲ୍ ଯିମା, ଆମର ଜମି ନେଇଯିମା। ତ ହେଇଥିର୍ ଲାଗି ତ୍ରିସ୍ତରୀୟ ପଞ୍ଚାୟତି ରାଜ ଲଢ଼ବାର ଜରୁରୀ ଆଏ ଆର୍ ଜିତ୍ ବି ଜରୁରୀ ଆଏ। ଖାଲି ଆମେ ଇନୁ ଇନର ଖାଲି କଥା ନି ଲାଗୁ, ପୁରା ସୁନ୍ଦରଗଡ଼ ଜିଲ୍ଲା ଯେତେବେଲେ ଲୁଟ୍ ହଉଛେ, ପୁରା ସୁନ୍ଦରଗଡ଼ ଜିଲ୍ଲା ଲାଗି ଇନୁ ଗୁଟେ ଆହ୍ୱାନ ଦେମା, ଆମେ ପହଚାନ ଦେମା କି ଜିତିକରି ଦେଖାଅ ତୁମେ। କଂଗ୍ରେସୀ ଜିତିକରି ଦେଖାଅ, ହେଲେ ନ ଯାଇକରି ଆମର ଜିଲ୍ଲା ବଞ୍ଚବା। ଜିଲ୍ଲାକେ ନେଲେ ଡିସେଡ୍ୟୁଲ କରିଦେବେ, ଏକଦମ ଡିସେଡ୍ୟୁଲ କରିଦେବେ। ଇନେ ଦେଖ, ଲୁହା ପଥର ଆପଣଙ୍କର ସବୁ ଅଛେ, ଆଜ୍ ଇଆଡ଼େ ନି ଆସି କହୁଛନ୍ ସିନା, ନେଇଯିବେ ସବୁ ଜାଗାକେ। ଆମେ ଡେଭଲପମେଣ୍ଟର ବିରୋଧୀ ନୁହଁ, କିନ୍ତୁ ଆମର ସମ୍ମାନ ହେବାର କଥା କି ନି, ଆମର ହକର କଥା କହବାର କଥା କି ନି? ମାନେ ଆମକେ ଖାଲି ଲୁଟି ଲୁଟି ନେବେ। ଏକଦମ ତ୍ରିସ୍ତରୀୟ ପଞ୍ଚାୟତି ରାଜ ଲାଗି ଆପଣମାନେ ଗୁଟେ ଗୁଟେ ରେଡି ହେଇଯାଉନ୍। ନିଜେ ନିଜେ ଯାଇକରି ଗୁଟେ ଗୁଟେ ଗାଁ, ଗୁଟେ ଗୁଟେ ବୁଥ, ଗୁଟେ ଗୁଟେ ୱାର୍ଡ ଲାଗିଯାଉ। ଯାହା ବି ଅନ୍ୟାୟ ହଉଛେ ତାକେ ଲାଗୁନ୍, ଇ ଜିନିଷ ଏନ୍ତା ଏନ୍ତା ହଉଛେ। ଲୋକମାନକେ କହୁନ୍, ଯେମାନେ ଦୁସରା ପାର୍ଟିକେ ଦଉଛନ୍, ଭାଇ ଦଉଛ କାଏଁଥିର୍ ଲାଗି? ଆଉ ନିଜର ଭିତରେ ଫୁଟ, ଡବଲ ଟ୍ରିପଲ ଆମେ କ୍ୟାଣ୍ଡିଡେଟ୍ ଠିଆ ନି କର୍ମା ଏଥର। ଆଉ ଯେ ଜିତବା ତାକେ ଆନ୍ସରେବଲ କରବାର ଅଛେ। ଆଜ୍ ଲଲିତ ଭାଇ ମାନକେ ତକଲିଫ ନି ହେବାର, ବିନୟ ଭାଇ ମାନକେ? କେନୁ ଏତେ ପଇସା ଆନୁଛନ୍, କାଏଁ କରୁଛନ୍, ଲୋକମାନକେ ଚିନ୍ତା ଅଛେ। ପୁଲିସ ତାଙ୍କର ନାତି କେସ୍ କରୁଛେ, ଦିନ ରାତ ଲୋକମାନକେ ଏକତ୍ରିତ କରୁଛନ୍। କାଏଁ ଯେ କି ଭବିଷ୍ୟତକେ ରକ୍ଷା କରବାର ଅଛେ, ଆମର ପହଚାନକେ ରକ୍ଷା କରବାର ଅଛେ, ଆମର ମାକେ ବଞ୍ଚାବାର ଅଛେ। ଯଦି ଏତ୍କି ଜଜ୍ବା ଆମର ଭିତରେ ନି ରଖି ପାରମା, ହେଲେ ଆମେ ମାନେ ଠିକ୍ ଆକାରରେ ନି ଯିବାର ଆମେ। ତ ଯେ ବି ଲିଡରସିପ କରବା, ଯେ ବି ଆଗେ ବଢ଼ବା, ତାକେ ଏତ୍କି ମେହନତ କରିକେ ଲାଗବା। ଆଉ ଗାଁ ଗାଁ ଯାଇକରି କହୁଁ, ଆମେ ସବକର ହିନ୍ଦୁ, ମୁସଲିମ, ଶିଖ, ଇସାଇ ସବେ ଏକତା, ଆଦିବାସୀ, ଅଣ ଆଦିବାସୀ ସବକେ ନେଇକରି ଚାଲବାର ଲୋକ ଆଉଁ। କିନ୍ତୁ ଅଲଗା ମାନେ ଇତାକେ ତାକେ ଭାଗ କରବେ, ତାକେ ତାକେ ଭାଗ କରବେ, ସରନାକେ ଖ୍ରୀଷ୍ଟିଆନ ସାଙ୍ଗେ ଭାଗ କରବେ, ଇତାକେ ତାକେ କରବେ। ଆରେ, ଆଜ୍ ତକ୍ କଂଗ୍ରେସୀ ହିସାବ ଥି ଆମେ ଯେତ୍କିଟା ଗ୍ରୋଟୋ ଦେଇଛୁଁ, ହେତ୍କିଟା ହନୁମାନ ଷ୍ଟାଚ୍ୟୁ ବି ଦେଇଛୁଁ, ଯେତ୍କିଟା ରଥଯାତ୍ରା ଯାଇଛୁଁ, ହେତ୍କିଟା ମୋହରମ ପ୍ରସେସନ ବି ଯାଇଛୁଁ ଆମେ, ହେତ୍କିଟା ଆମର ଗୁରୁଦ୍ୱାରା ଥି ଲଙ୍ଗର ଖାଇଛୁଁ। ତ ହେଥିର୍ ଲାଗି ଆମେ, ଆମର ଯେନ୍ ଆଇଡିଓଲୋଜି କଂଗ୍ରେସର ଅଛେ, ସବକୁନୁ ଭଲ୍ ଆଇଡିଓଲୋଜି ଏ, ସବକେ ନେଇକରି ଚଲବାର ଆଇଡିଓଲୋଜି ଏ, ଲୋକମାନକେ ଗୁଟେ ଗୁଟେ ଲୋକକେ ସମ୍ମାନ କରବାର ଯେନ୍ ମହାତ୍ମା ଗାନ୍ଧୀର ଥିଲା, ସେ ଜିନିଷକେ ଆମେ ନେଇକରି ଚାଲୁଛୁଁ। ଆଉ ଆଜ୍ ଆପଣମାନେ ଇଏ ପ୍ରୁଭ କରିଦେଲେ କି ଆମେ ଯେତେବେଳେ 10,000 ଥି ଜିତିଛୁଁ, ଇନୁ ନ ଖାଲି 8,000 ଲିଡ୍ କରାହେଇଛେ। ଆପଣମାନେ ପ୍ରୁଭ କଲେ କି ଆପଣମାନେ ସହି ରାସ୍ତା ଥି ଅଛନ୍। କିନ୍ତୁ ଆନେ ବାଲା ଦିନ ଥି ଇ ପଞ୍ଚାୟତ ରାଜ ଇଲେକ୍ସନ ଯେନ୍ଟା ଆସୁଛେ ବର୍ଷେ ଭିତରେ, ଆମେ ତାକେ ଏନ୍ତା ଲଢ଼ମା କି ସବୁକେ ସବୁ ଆମେ ଜିତବାର କଥା। ଆଉ ଏକଦମ ଆମେ ଆମର ଲୋକମାନଙ୍କର ତାକତ ବନିକରି ଉଭରମା, ଲୋକମାନଙ୍କର ଆୱାଜ ବନିକରି ଆମକେ ଉଭରବାର ଅଛେ। ଆଉ ଇନୁ ଆମେ କଥା ଲାଗମା, ଦିଲ୍ଲୀ ତକ୍ ଶୁନବେ। ଯେନ୍ତା ରାହୁଲ ଗାନ୍ଧୀ ଆମର କଥା ଶୁନିକରି ଆସିକରି ଆମକେ ତାକତ ଦେଇକରି ଗଲେ, ଖାଲି ରାହୁଲ ଗାନ୍ଧୀ କଂଗ୍ରେସ ନି, ପୁରା ଭାରତ ଥି ଯେ ବି ସରକାର ଥିବା ସେ ଆମର କଥା ଶୁନବାର କଥା। ବହୁତ ବହୁତ ଧନ୍ୟବାଦ। ଜୟ ହିନ୍ଦ, ଜୟ କଂଗ୍ରେସ। ଧନ୍ୟବାଦ।